ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଆପଣମାନକେ ମୁଇଁ ସବୁବେଲେ କହେସି ଯେ ଖବର, କୌଣସି ଖବର ଗାଁ ଗଉଁଲିର ହଉ କି ରାଜରାସ୍ତାର ହଉ କି ଆଭ୍ୟନ୍ତରୀଣ ଅଞ୍ଚଳର ହଉ, କେନ୍ସି ଖବର ଲୁକି ନି ଯାଉ କହିକରି ମୁଇଁ ସବୁବେଲେ ବିଶ୍ୱସ୍ତ ସୂତ୍ରନୁ ହଉ କି ବିଭିନ୍ନ ଖବର ଆପଣଙ୍କର ସାମ୍ନାଥି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, ନିର୍ଭୁଲ ଭାବରେ ନେଇକରି ଆସି। ଆଜ୍ ହେନ୍ତା ଗୁଟେ ଖବର ଯେନ୍ଟା କି ଲୁକି ଯାଇଛେ, ଯେନ୍ ଖବର କି ଆମର୍ ଜୀବନ ସହିତ ମାନେ ସଂଶ୍ଳିଷ୍ଟ, ସେ ସବୁ ଖବର ମୁଇଁ ନେଇକରି ଆଇଛେଁ। କେନ୍ତା ଗାଁ ଗଉଁଲି ଥି ଅନେକ ମାନେ ଗୁରୁତ୍ୱପୂର୍ଣ୍ଣ ଖବର ସବୁ କେନ୍ତା ଲୁକି ଯାଉଛେ, ସେ ଖବର ବିଷୟରେ ଆପଣ କେନ୍ତା ଜାନିପାରବେ, ହେଇ ଖବର ମୁଇଁ ନେଇକରି ଆଜ୍ ଆଇଛେଁ। ଦର୍ଶକ ବନ୍ଧୁ, ଇ ବ୍ରିଜ୍ ଯେନ୍ ଦେଖୁଛନ୍, ଇ ବ୍ରିଜ୍ ହଉଛେ ସଫେଇ ନଦୀ ଉପରେ। ଆଜ୍ ଆମେ ଅଛୁଁ ବିରବିରା ପଞ୍ଚାୟତ, ସୁନ୍ଦରଗଡ଼ ସଦର ବ୍ଲକ ବିରବିରା ପଞ୍ଚାୟତର ଯେନ୍ ସଫେଇ ନଦୀ ଯାଇଛେ ବିରବିରା ପଞ୍ଚାୟତ ଦେଇକରି, ଆପଣଙ୍କର ତଲସରା ଏରିଆ ଯେନ୍ଟା ଅଛେ, ମାନେ ଆମର ସଦର ବ୍ଲକ ତଲସରା ଏରିଆ ପାଖେ ଯେନ୍ ବ୍ରିଜଟା ଯାଇଛେ ସଫେଇ ନଦୀ ଉପରେ, ସେତାର ଉପରେ ଅଛୁଁ। କାଁ ଯେ ଅଛୁଁ? ଇନେ ଗୁଟେ ବଡ଼ ସମସ୍ୟା ଦେଖା ଯାଇଛେ ଯେ ବ୍ରିଜର ତରାଥି, ଯେନ୍ଟା କି ଆପଣକେ ଏଖେନ୍ ଭିଜୁଆଲ ଦେଖାବି, ବ୍ରିଜର ତରାଥି କେନ୍ତା ଇନେ ଆସ୍, ମାନେ ଫ୍ଲାଏ ଆସ୍, ଆପଣ ଯେନ୍ ଦେଖୁଛନ୍, ଯେନ୍ଟା ବିଭିନ୍ନ ଫ୍ୟାକ୍ଟ୍ରି ଝାରସୁଗୁଡ଼ାନୁ ଆସୁଛେ, ଆଉ ଇନେ ଗଦଉଛନ୍ ବିଭିନ୍ନ ଜାଗାରେ। ଆପଣ ନିହାତି ଭାବରେ ବିଭିନ୍ନ ସମୟରେ ଇ ପ୍ରକାର ଖବରମାନ ଦେଖୁଥିବେ। ଏନ୍ତା ଗୁଟେ ଘଟଣା ଇ ଆମର ଇ ସଫେଇ ନଦୀ ତରାଥି ଘଟିଛେ, ଯେନ୍ଟା କି 1 ଏକରନୁ ଉର୍ଦ୍ଧ୍ୱ ଜାଗାରେ ସେନେ ଗଦେଇ ଦେଇଛନ୍, ଲୋକମାନକେ ଠକିକରି, ଗୁଟେ ନିର୍ଦ୍ଦିଷ୍ଟ ଲୋକକେ ଠକିକରି ଇନେ ଗଦେଇ ଦେଇଛନ୍। ଆଉ ସେଥିର୍ ଲାଗି ଇନେ ଯେନ୍ LI ପଏଣ୍ଟଟା ଥିଲା, ସେଟା ବି ଆପଣମାନେ ଦେଖିଥିବେ, LI ପଏଣ୍ଟଟା କ୍ଷତିଗ୍ରସ୍ତ ହେଇଯାଇଛେ। ଦର୍ଶକ ବନ୍ଧୁ, LI point ମାନେ ଲିଫ୍ଟ ଇରିଗେସନ ପଏଣ୍ଟ, ଯେନୁ କି ପାଏନ୍ ନେଇକରି ଲୋକ୍ ମାନେ ଖରିଫ ଚାଷ କରୁଥିଲେ। ଇନ ଚାଷୀମାନେ ପ୍ରାୟ ମାନେ 40-50 ଚାଷୀ ଇନେ ନିଜର ଜୀବିକା ନିର୍ବାହ ବି କରୁଥିଲେ। 2021 ମସିହାରେ ସେ LI ପଏଣ୍ଟଟା ହେଇଥିଲା, ଆଉ ସେଟା ବି ନଷ୍ଟ ହେଇଯାଇଛେ। ଭାବୁନ୍, ଇ ଆସ୍‌ଟା କିଛି ମଜାକ କଥା ନୁହେଁ ଦର୍ଶକ ବନ୍ଧୁ। ଆସ୍ ଯାଇକରି ସଫେଇ ନଦୀର ପାଏନ୍ ଥି ମିଶୁଛେ। ହେ ପାଏନ୍‌ଟା ଫେର୍ ଆଗ ଆଡ଼େ ଯାଇଛେ, ହେ ପାଏନ୍ ଯାଇକରି ସଫେଇ ନଦୀ ମିଶିକରି ଯାଇକରି କେନେ ମିଶିଛେ? ଆପଣଙ୍କର ଇବ୍ ନଦୀରେ ମିଶିଛେ। ଆଉ ସଫେଇ ନଦୀର ଇ ତଲସରା ବାଦ୍ ଯେନ୍ ଯେନ୍ ଜାଗା ସବୁ ଅଛେ, ସେନେ ପାଏନ୍‌କେ ବି ଖାଉଛନ୍। ଆଉ ନିଶ୍ଚିତ ଭାବରେ ଇ ଯେନ୍ ଆସ୍ ପାଏନ୍ ଯଦି ପିଇବେ ଲୋକ୍, ତାଙ୍କର ଜୀବନ ପ୍ରତି ହାନି ଅଛେ। ସେଥିର୍ ବିଷୟରେ ସାଇଣ୍ଟିଫିକ୍ ଥିଓରି ଅଛେ, ମୁଇଁ ଆପଣକେ ବେଶୀ କିଛି ନି ବୁଝାଏଁ। ମୁଇଁ ଖାଲି ଆପଣଙ୍କର ସାମ୍ନାଥି ଇ କଥାଟା ନେଇକରି ଆଇଛେଁ। ପରବର୍ତ୍ତୀ ସମୟ ଯେନ୍ ଭିଡ଼ିଓ ଥି ଦେଖବେ, ସେନେ ଗାଁବାସୀ ବି କେନ୍ତା କହେବେ, ତାଙ୍କର ଦୁଃଖ ଦୁର୍ଦ୍ଦଶା ବତାବେ, ଇ ଆସ୍ ଲାଗି କେନ୍ତା ତାଙ୍କର ଜୀବନ କ୍ଷତିଗ୍ରସ୍ତ ହଉଛେ ସେଟା ବତାବେ, ସେଟା ଧ୍ୟାନ ଦେଇକରି ଶୁନବେ। ମୁଇଁ ବେଶୀ କିଛି ନି କହେଁ। ଆପଣ ଭାବୁନ୍, ଲୋକମାନଙ୍କର ଜୀବନକେ ପଇସା ଲାଗି କାଣା ଭାବୁଛନ୍, ଯେନ୍ ମାନେ ଆସ୍ ଗଦଉଛନ୍। ଏଟା ଗୁଟେ ବହୁତ ବଡ଼ ସମସ୍ୟା। ଆଉ ତାକେ ଇନଡାଇରେକ୍ଟଲି, ମାନେ ପରୋକ୍ଷ ଭାବରେ ପ୍ରଶାସନ ବି ସପୋର୍ଟ କରୁଛେ। ସେଟା ଥାନା ହଉ, ଜିଲ୍ଲା ପ୍ରଶାସନ ହଉ କି ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ହଉ, ଲୋକର ଜୀବନ ସାଙ୍ଗେ ଆସ୍ ଖେଲୁଛନ୍। କିନ୍ତୁ ହେଲେ ବି ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ଚୁପ୍ ଅଛେ, ଜିଲ୍ଲା ପ୍ରଶାସନ ଚୁପ୍ ଅଛେ, ପୁଲିସ ପ୍ରଶାସନକେ ଯେନ୍ତା ଆରୋପ ଲଗେଇଛନ୍, ସେମାନେ ବି ଚୁପ୍ ଅଛନ୍। ଯେନ୍ତା କହେଲେ ଯେ ପୁଲିସ ପ୍ରଶାସନକେ ଯାଇଥିଲେ କମ୍ପ୍ଲେନ୍ ଦେଇକି ବେଲେ ଯେ ଆସ୍ ଗଦଉଛେ, ସେଟାକେ ହିଁ ଫୋନ୍ କରିକିରି ଧରେଇ ଦଉଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ କେନ୍ତା ବ୍ୟବସ୍ଥା ଚାଲିଛେ ଭାବୁନ୍। ଇନେ ଯଦି ରକ୍ଷକ ହିଁ ଭକ୍ଷକ ହେଇଯିବା, ହେଲେ ସାଧାରଣ ଲୋକର ଆଉ ମାଲିକ କିଏ ଅଛେ? ସାଧାରଣ ଲୋକ କାହାର ଉପରେ ଭରସା କରବେ? ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ, ପରବର୍ତ୍ତୀ ସମୟରେ କାଣା କରବେ ଲୋକମାନକେ। ସରକାରକେ ବି ଚିନ୍ତା କରି ପଡ଼ବା ଯେ ସେମାନେ ସାଧାରଣ ଲୋକର ଜୀବନ ଲାଗି କିଛି କରବେ ନି କରବେ। ଆସୁନ୍, ଆପଣ ଇ ଭିଡ଼ିଓଟାକେ ଦେଖୁନ୍ ଆଉ ଚିନ୍ତା କରୁନ୍ କାଣା କରବେ କହିକି। ଯେନ୍ତା ଆସ୍ ପାଏନ୍ ବି ଖୁଜାସି। ଖୁଜଉଛେ ବୋ। ସେଦିନ ସେ ତାର ହାତରେ ଘୁଷା। ଗାଡ଼ିଟା ଇଆଡ଼ୁ ଜାଗା ଦେଲେ ତ କରବା ଯେ, ଗାଡ଼ି ଯଦି ଜାଗା ନାଇଁ ଦବ ବୋଇଲେ କେନୁ ବୋହି ବୋହି ନେଇକରି ପଟୁ। ଆମେ ଏଇଠି 10 ଗାଡ଼ି ଆମର ଜମିନ୍‌କେ ଚାରି ଇଆଡ଼େ ଆଉ ଟିକେ ଯାଉନ୍। ଏ ଦିଶି ଯିବା। ଏଟା ଖୁବ୍ ଡିପ୍ କରା ହେଇଛି, ଏଇ ଗଛ ପକା ହେଇଛି। ହଁ, ଜେସିବି ବାଲା। ଇଟାକେ ପୁରା ପର୍ପସ୍ ବାନ୍ଧବାର୍ କଥା, ମୋର୍ ହିସାବେ। ସାର୍, ମୋର୍ ନାଁ ଶେଷଦେବ ସାହା, ଗାଁ ହଉଛେ ତଲସରା, ପୋଷ୍ଟ ବିରିବେଲା, ଆଉ ଡିଷ୍ଟ୍ରିକ୍ଟ ସୁନ୍ଦରଗଡ଼, ଥାନା ଧରଡ଼ି। ସାର୍, ଇଟା 3-4 ମାସ୍ ତଲେ ଭୂଷଣ ନୁ ଥୁଡ଼େ ଗାଡ଼ିରେ ଲୋକମାନେ ଆସିଥିଲେ, ଅଫିସର ମାନେ, ମୁଇଁ ତ ସେଟା ନି ଜାନି। ତାରପରେ ଇଦି ଜାଗା ସର୍ଭେ କଲା ପରେ ଦେଖିଲେ ଆମର୍ ଜାଗାଟା ମାନେ ଢୁଡ଼ା ଖାଲ ହେଇକିରି ପଡ଼ିଛେ ବୋଇଲେ ସେମାନେ କାହାରନୁ ଡାଟା କଲେକ୍ସନ କଲେ, ଏଟା ତ ମୁଇଁ କହି ନି ପାରେ। ଡାଟା କଲେକ୍ସନ କରିକିରି ଜାଗାଟା ତମର, ଆମର୍ ଘର୍ ଯାଇଥିଲେ। ଜାଗାଟା ତମର ଏ କେଁ କହିକିରି କହିଲେ ବୋଇଲେ ହଁ, ଆମର। ଆଚ୍ଛା, ତମର ଜାଗାଟା ତ କିଛି କରି ନି ପାରବାର୍, ସୋ ଲଟା ଆଁକରିକିରି ମାନେ ପଥର ଫଥର ହେଇକିରି ଅଛେ, ତାକେ ଆମେ ଡଷ୍ଟ ପକେଇକିରି ତାକେ ମାନେ ଚାଷ ଉପଯୋଗୀ କରିଦେମୁ କହିକିରି କହିଲେ। ହେଲେ ତମକେ ହେଟା କିଛି କରବାର୍ ଲାଗି ନି ପଡ଼େ କି ଦେବାର୍ ଲାଗି ନି ପଡ଼େ, ଆମେ ସବୁ ଠିକ୍ କରିଦେମୁ, ତମର ଜାଗାଟା ସୁରକ୍ଷିତ ହେବା, ଗଛ୍ ଜଗାବ, ଚାଷ୍ କରବ, ସବୁ ଜିନିଷଟା କହିଲେ। ହେଲେ ଆମେ ଭାବଲୁ ଯେ ଆମେ ତ ଗୁଟେ ଚାଷୀ ପରିବାର, ଗରିବ ପରିବାର, ଆମର୍ ଜାଗାଟା ଥିଲେ ରୋଡ ସାଇଡ୍‌ରେ ଅଛେ, କେତେବେଲେ କାଣା ଟିକେ କରିହେବା କି କେନ ବ୍ୟବସାୟ କରିହେବା, ଘର୍ ଟିକେ କି କାଣା ଟିକେ କରବାର୍ ଲାଗି ସେ ଜିନିଷଟା ଆମେ ଚିନ୍ତା କଲୁ। ତାରପରେ ଆମର୍ ଏତ୍କି ସକ୍ଷମ ନିନ ଯେ ଆମେ ଇ ଜାଗାକେ ପାଟିକିରି ସମାନ କରବାର୍। ତାଙ୍କର୍ କଥାରେ ପଡ଼ିକିରି ଆମେ ହଁ କହେଲୁ। ହଁ କହେଲୁ ଯେତେବେଲେ ସେମାନେ ଆସିକିରି ଡଷ୍ଟ ପକାଲେ, ଡଷ୍ଟ ପକାଲେ ମାସେ 2 ମାସ ମିନିମମ୍ 3000 ଟ୍ରିପ୍ କେତେ ଇନେ ଡଷ୍ଟ ପଡ଼ିଥିବା କୁଡ଼ିକିରି। ତାରପରେ ଆପେ ଆପେ ସେମାନେ, ଆମେ ତ ଆସି ଆସି ଦେଖୁଥିଲୁ, ତାରପରେ ସଡନ୍ ବନ୍ଦ କରିକିରି ସେମାନେ ପଲେଇ ଗଲେ। ମୁଇଁ ଫୋନ୍ କରଲେ ଆଉ ଫୋନ୍ ଉଠାବାର୍ ନି କି ରିସିଭ୍ କରବାର୍ ନି କି ଇଟାକେ ପାଟି ଦିଅ ବୋଇଲେ ପାଟବାର୍ ନି, ଯଦ୍ୱାରା କି ଏଖେନ୍ ବର୍ଷା ହେବାର୍ ସତ୍ତ୍ୱେ ଏଇଟା ପୁରା ସବୁ ଭାସିକିରି ସବୁ ନଏଦ୍‌କେ ପଲଉଛେ। ଇଦି ଚାଷ୍ ଜମି ଯାହା ଅଛେ ସବୁ ଇଏ କରିକିରି ସେ ଚାଷ୍ ବାଲା ଯେ ଆମକେ ଆସିକିରି ଗାଏଲ୍ ଲାଗୁଛେ ସବୁବେଲେ। ତାରପରେ ଲୋକମାନେ ଗାଏଲ୍ ଲାଗୁଛନ୍, ଯେହେତୁ ଆମର୍ ଜାଗାନୁ ଯାଉଛେ ବୋଲିକିରି। ହେଲେ ସେମାନକେ ଆପଣଙ୍କର ମାଧ୍ୟମରେ କହିଦେଉଛେଁ, ସେ ଆସିକିରି ଜାଗାକେ ଠିକ୍ କରିଦଉନ୍, ମାଏଟ୍ ପକେଇକିରି ସବୁ ଡଷ୍ଟକେ ଉଠେଇ ନେଇଯାଉନ୍, ଅଥବା ତାହାକେ ଭଲ୍ କରି ପାଟି ପୁଟା ଦଉନ୍, ନାହେଲେ ମୁଇଁ ହାଇକୋର୍ଟ କରବା ଲାଗି ନିଜେ ଇଏ କରିକିରି ହାଇକୋର୍ଟର ଦ୍ୱାରସ୍ଥ ହେବି। କଲେକ୍ଟର ଫଲେକ୍ଟର ସବକେ ଥାନା ବାଲାକେ ଦେଇ ଦୁଆ କରି ହାଇକୋର୍ଟ କରବା ଲାଗି ତାର ଇଏ କରିବି। ମୋର୍ ନାଁ ସାର୍ ଟଙ୍କଧର ଦେଉରିଆ, ଗାଁଟା ଏଇ ତଲସରା, ଆଉ ପଞ୍ଚାୟତ ବିରବିରା, ଜିଲ୍ଲା ସୁନ୍ଦରଗଡ଼। କାଣା ଅସୁବିଧା ହେଇଛେ ଆଜ୍ଞା? ଅସୁବିଧା ସାର୍ ଏଇଟା ହେଇଛି, ଧରି ନିଅନ୍ତୁ ଏଇ ଯୋଉ ଆସ୍ ଡମ୍ପିଂ କରୁଛନ୍ତି ଏମାନେ, ବେଆଇନ ଭାବରେ କରୁଛନ୍ତି, କୌଣସି ତାଙ୍କର ବୈଧତା ନାହିଁ। ସିଧାସଳଖ ଏଇଟା ଗୋଟେ କହିବାକୁ ଗଲେ କୃଷିଜୀବୀ ଉପରେ ଗୋଟେ କର୍ପୋରେଟ ଆକ୍ରମଣ ଚାଲିଛି। ଛୋଟ ଚାଷୀ ବାପୁଡ଼ା ସେ କର୍ପୋରେଟର ମାନେ ସଙ୍ଗେ ଲଢ଼ିବ କ'ଣ? ସେମାନେ ଦାଦାଗିରି ଚାଲିଛି, ଆଣିକିରି ଆସ୍ ପକେଇ ଦଉଛନ୍ତି। ଯେମିତି ଏଇଠି ପକେଇଦେଲେ, ତାଙ୍କ ସେ ଜମି ମାଲିକଙ୍କୁ କହିଲେ ତମ ଜମି ଚାଷ ଉପଯୋଗୀ ହେବ ଆଉ କହିକିରି ତ ସେ ଆସ୍ ଡମ୍ପିଂ କରିକି ଚାଲିଗଲେ। ସେ ବନ୍ଧା ଭାଙ୍ଗିକିରି ସାର୍ ଚାଷ ଜମିରେ ମିଶିଲାଣି, ଆଉ ପାଣିରେ ବି, ନଦୀ ପାଣିରେ ବି ମିଶୁଛି ସେଗୁଡ଼ାକ। ନାନା ପ୍ରକାର ଚର୍ମ ରୋଗ ଗୁଡ଼ାକ ବି ବାହାରୁଛି କହି ଲୋକମାନେ ଅଭିଯୋଗ କଲେଣି। ପାଖରେ ଆମର ଜମି ଅଛି, ଧାନ ଜମି ଉପରେ ସେ ଆସ୍ ବନ୍ଧ ଭାଙ୍ଗିକିରି ସେଠୁ ଆସିକିରି ମିଶିଗଲାଣି। ସେ ଚାଷଟା ସରିଗଲା ଭାବି ନିଅନ୍ତୁ। ତ ଏସବୁ ଜିନିଷ ଯୋଉ ଚାଲିଛି, ଗୋଟେ ବେଆଇନ କାମ ଗୁଡ଼ାକ, ଆମର ଜନପ୍ରତିନିଧି ଅଛନ୍ତି, ପ୍ରଶାସନିକ ଅଧିକାରୀ ଅଛନ୍ତି, କେହି କିଛି ନାହିଁ। ଆମର ଗଣତନ୍ତ୍ର ରାଷ୍ଟ୍ରରେ ଜନସାଧାରଣ ମାଲିକ, ପୋଲିସ ଆମର ଚାକର, ଜିଲ୍ଲାପାଳ ଜନସାଧାରଣଙ୍କର ଚାକର, କିନ୍ତୁ ସେମାନେ ଆମକୁ ଚାକର ଭାବିଛନ୍ତି, ଆମର କଥା ଶୁଣୁନାହାନ୍ତି। ସେମାନଙ୍କ ପାଖରେ ସମୟ ନାହିଁ ଆସିକିରି ଟିକେ ଦେଖିବା ପାଇଁ। ସେମାନେ ବଡ଼ ବଡ଼ିଆଙ୍କର ଦଲାଲ ସାଜିଛନ୍ତି। ଆଜି ଚାଷ ମରିଯିବ, ଚାଷୀ ମରିଯିବ, ତାହେଲେ ତାଙ୍କର ସ୍ୱାର୍ଥ ହାସଲ ହେବ। ସେଇ ଷଡ଼ଯନ୍ତ୍ରରେ ସେମାନେ ଅଛନ୍ତି। ଆଜି ଆମର ଚାଷ ଉଜୁଡ଼ି ଗଲାଣି। ବଡ଼ ସଫେଇ ନଦୀ କୂଳରେ ଆମର ପମ୍ପ ହାଉସକୁ ପୋତି ଦେଲେ, ସେଇଠି 50 ଏକର ଜମି ଫସଲ ହେଇପାରିଲାନି। ଏସବୁ ସମସ୍ୟା ଚାଲିଛି ସାର୍। ତେଣୁକରି ଏଇ ଜିନିଷ ଗୁଡ଼ାକ ଭଲ ନୁହେଁ। ଲୋକେ ଆଜି ନହେଲେ କାଲି ଜାଣିବେ, ଚେତିବେ, ତାତିବେ, ପୁଣି କଥା ଆନ୍ଦୋଳନ ଆଡ଼କୁ ଯିବ, ଅନେକ କିଛି ଅଘଟଣ ଘଟିବ, ପ୍ରଶାସନ ଦାୟୀ ରହିବ। ସେତିକି ବେଳେ ଲୋକେ କ'ଣ କରିବେ? ଆମ ଗାଁରେ ତ 100% କୃଷି ଉପରେ ନିର୍ଭରଶୀଳ। କୃଷି ଯଦି ଉଜୁଡ଼ି ଗଲା, ଲୋକେ ଆଉ କ'ଣ କରିବେ? ମୋର୍ ନାଁ ରୋମାଞ୍ଚ ପୃଷେଠ, ଘର୍ ତଲସରା, ପଞ୍ଚାୟତ ବିରବିରା, ସଦର ସୁନ୍ଦରଗଡ଼। ମୋର୍ ବୟସଟା ଇଟା 72। ଆଉ ମୁଇଁ 70 ମସିହାରୁ ଚାଷ୍ କରି ଆସୁଛେଁ। ଆଜ୍ 50-55 ବରଷ ହେବାର୍ ଲାଗି ଯାଉଛେ। କିନ୍ତୁ ଇ ଗାଁଥି ଲିଫ୍ଟ ଇରିଗେସନ୍ ଚାରିଟା ପହିଲେ ବସିଥିଲା, ଅନ୍ନପୂର୍ଣ୍ଣା ପାଣି ପଞ୍ଚାୟତ, କଲ୍ୟାଣୀ ପାଣି ପଞ୍ଚାୟତ, ତାରପରେ ଗଙ୍ଗା ପାଣି ପଞ୍ଚାୟତ, ଲକ୍ଷ୍ମୀ ପାଣି ପଞ୍ଚାୟତ। ସେ ଅମଲରୁ ମୁଇଁ ଚାଷ୍ କରି ଆସୁଛେଁ, ମୋର୍ ସାଙ୍ଗର୍ କେହି ନିନ। ଆଉ ଇଟା ଗଲା 2021-22 ମସିହାରେ ଇଟା ସରକାର ବାହାଦୁରକେ ବହୁତ କାକୁତି ମିନତି ହେଇକରା ଗୁଟେ ପ୍ରୋଜେକ୍ଟଟେ କରିଥିଲୁଁ। ରୋଡ ସାଇଡ୍‌ରେ ଅଛେ। ରୋଡ ସାଇଡ୍‌ରେ ହେବାର୍ ଲାଗି କେନ୍ସି ପଥିକ ବାଲେ ବାଟଚଲା ଲୋକମାନେ ଗଲେ, ଏତେ ସୁନ୍ଦର ଜମି କାଏଁଜେ ପଡ଼ିଆ କରିଦେଇଛ ବୋଲି କହେଲେ। ଏ କଥାଟା ଆମେ ଯେତେବେଲେ ଡିପାର୍ଟମେଣ୍ଟକେ କହେଲୁଁ, ଡିପାର୍ଟମେଣ୍ଟ ଯାହା ହଉ ଗୁଟେ ଆମର ଅନୁରୋଧ ରକ୍ଷା କରିକରା ଗୁଟେ ପ୍ରୋଜେକ୍ଟଟେ ଦେଲେ। 2021 ମସିହାନୁ ଏଇଟା ଆରମ୍ଭ ହେଲା। ଆଉ ଯେତେବେଲେ ଆରମ୍ଭ ହେଲା, ସେତ୍କି ବେଲେ ଆମେ ଗୁଟେ ପାଣି ପଞ୍ଚାୟତଟେ ଅସ୍ଥାୟୀ ଭାବେ ଗଢ଼ିଥିଲୁଁ। ସେ ଅସ୍ଥାୟୀ ଭାବେ ମୁଇଁ ସେଥିର୍ ଗୁଟେ ସଭାପତିତ୍ୱ କାମ କରିଥିଲି। ଆଉ ଏ ମଝିରେ ଘାଏ ପମ୍ପ ଚୋରି ହେଇଗଲା। ସେତ୍କି ବେଲେ ଯେତେବେଲେ ପମ୍ପ ଚୋରି ହେଲା, ଏକ ଦିନ ଚଲଲା, ଆର ଦିନ ରାତି ଚୋରି ହେଇଗଲା। ଯାହା ବି ହଉ, ଚୋରି ହେଲା ପରେ ଆମେ ଫେର୍ ବିଭାଗକେ କହିକରା ସେ କାଗଜ ପତର ଠିକ୍ ସହି ସଲାମତ ଦେଇକରା 3 ଦିନ ଭିତରେ ଫେର୍ ନୂଆ ଗୁଟେ ମଟରଟେ ଦେଲେ, ସେ ଦିନୁ ଆମେ କମେଇ ଖାଉଥିଲୁ। ଇ ପ୍ରୋଜେକ୍ଟଟା ମାତ୍ର ମାନେ 8 ମାସ ଲାଗି ଚଲିପାରସି, ଯେହେତୁ ଚିରସ୍ରୋତା ହେଲେ ବି ଆମର୍ ପମ୍ପଟା ଯେନ୍ ଜାଗାନେ ବଇଛେ, ସେ ଜାଗାରେ ପାନିଟା ଆଭେଲେବୁଲ୍ ନି ଥାଏ। ତେଣୁ ଆମେ ମାର୍ଚ୍ଚ 15ରୁ ସିଆଡ଼େ ଆଉ ନି ଚଲେ। ଜୁନ୍ 15ରୁ ମାର୍ଚ୍ଚ 15, ଏ 8 ମାସ ଭିତରେ ଆମେ କମେଇକରା ଚାଷୀମାନେ ଖାଉଥିଲୁ। ଆଉ ଇ ଜାଗାଟା ଆମର୍ ମୁଖ୍ୟ ଚାଷ ହେଲା ଆଖୁ ଏ। ଆଖୁ ପରେ ପରେ ସୋରିଷ ହେସି, ଆଲୁ ହେସି, ତାର୍ ପରେ ଭେଜିଟେବୁଲ୍, ପନିପରିବା ଇତ୍ୟାଦି ଚାଷ କରି ଆସୁଛୁଁ। ଆଉ ଲୋକମାନେ, ଅତି ନିରୀହ ଲୋକମାନେ, ଯେନ୍ଥିକି ତାଙ୍କର୍ ଜୀବନ ଜୀବିକା ନିର୍ଭର କରିକରା ଛୁଆ ପିଲା ପ୍ରତିପୋଷଣ କରୁଥିଲୁ। ଆଏଜ୍ ଇ ଗୁଟେ ପ୍ରୋଜେକ୍ଟଟା 50 ଏକର ପାଏନ୍ ପାଉଥିଲା, 50 ଏକର ପାଏନ୍ ପାଉଥିଲା। 50 ଏକରରେ କମ୍ ସେ କମ୍ ବି 45-50ଟା ଚାଷୀ ଅଛୁଁ। କାହାରିର୍ ତ ହେନ୍ତା ଏକଡ଼େ ଜମି ନିନ, କାହାର ହୋଇପାରେ 20 ଡିସମିଲ୍, କାହାର 50 ଡିସମିଲ୍, କାହାର 30 ଡିସମିଲ୍। ସେତ୍କି ଥି ବି ଦୁଇ ଫସଲ, ତିନ୍ ଫସଲ ହେବାର୍ ସାଙ୍ଗେ ଗୁଟେ ମେକଅପ୍ କରିକରା ଆମେ ଚାଷ୍ କରୁଥିଲୁ। ଆଉ ଯେତେବେଲେ ଚାଷ୍ କରଲୁ, ଇ ଡଷ୍ଟ ବାଲା କାଣା କରଲା, କେତେ ମୁଷ୍ଟିମେୟ କାହାର ଗୁଟେ ଦଲାଲ ଲୋକମାନଙ୍କର ସାଙ୍ଗେ ସାମିଲ ହେଇକରା ଏତେ ଅନ୍ୟାୟ କରଲା ଯେ ଆମର୍ ଇ ପମ୍ପଟାକେ ପୁରା ଚିରଦିନ ଲାଗି ଗୁଟେ ଢପ୍ କରିଦେଲା। ଆମେ ଇନେ ଆମର୍ ଗୁଟେ ଯେନ୍ ପମ୍ପ ଅପରେଟର ରହେସି, ସେ ପମ୍ପ ଅପରେଟରଟା ଇ ସାମନାରେ ଗୁଟେ ରୁମ୍ ଅଛେ, ଇ ରୁମ୍‌ରେ ରହିକରା ଭୋଲ୍ଟେଜ୍ ଦେଖବା, ଲୋକଙ୍କର ପାନିର୍ କଥା ବୁଝବା, ଲୋକଙ୍କର ଯାର୍ ସୁବିଧା ଅସୁବିଧା ବୁଝୁଥିଲା, ସେ ଜାଗାଟା ପୁରା ବନ୍ଦ ହେଇଗଲା। ତାର୍ ପରେ ଆମେ ଇଥିର୍ ଲାଗି ପହେଲା ଯାଇକରା କହେଲୁଁ, ଅଫିସ୍‌କେ ଗଲୁଁ, ଡିଭିଜନ ଅଫିସ୍ ସୁନ୍ଦରଗଡ଼, ଉଠା ଜଳସେଚନ ନିଗମ ମାନେ ଡିଭିଜନ ଅଫିସ୍‌କେ କହେଲୁଁ। ସେଠୁ ସେ କହିଲେ ଯେ, ଅଫିସର କହିଲେ ଯେ ମୁଁ ମୋର୍ ଦ୍ୱାରା ଯେତ୍କି ହେବା ଆପଣମାନଙ୍କୁ ସମ୍ପୂର୍ଣ୍ଣ ସାହାଯ୍ୟ କରିବି। ସାହାଯ୍ୟ କଲେ। ମଝିରେ ଆଜ୍ଞା ଆସିଥିଲେ ବେହେରା ବାବୁ, ଯିଏକି ଆମର ବର୍ତ୍ତମାନ ଅଛନ୍, ସେ ନାହାନ୍ତି, ସେ ଟ୍ରାନ୍ସଫର ହେଇ ପଲେଇଗଲେ, ଲେକିନ୍ ଅନ୍ୟ ଜଣେ ଅଛନ୍। ତାର୍ ପରେ ସେ ଆଜ୍ଞା ଆସିଲେ, ଦେଖିଲେ, ଆଉ ଏତ୍କି ଏତ୍କି ହେଇଛେ ବୋଇଲେ, ମୁଁ ଆମର୍ ଦ୍ୱାରା ଯାହା ହେବା ମୁଇଁ କରବି, ଆଉ ଏଟା ଆପଣମାନେ ଆଗକେ ଟିକେ ବଢ଼ୁନ୍ ବୋଲିକରି ଆମକୁ କହିଲେ। ତାରପରେ ଆମେ ଆଗକେ ଗୁଟେ କଲେକ୍ଟରକେ ଦେଲୁଁ, କଲେକ୍ଟର ଆମକେ ଗୁଟେ ଆମର୍ ସାଙ୍ଗେ ଆମର୍ ନିଜର୍ ସରପଞ୍ଚ, ଯିଏ ବିରବିରା ପଞ୍ଚାୟତ ସରପଞ୍ଚ ଅଛନ୍, ସେ ମହାଶୟା ବି ଗଲେ। ତାରପରେ ଆମେ ଗୁଟେ ପିଟିସନଟେ ଯେତେବେଲେ ଦେଲୁଁ, ସେ ଟିକେ ଚାରିଟା ଜାଗା ସେମାନେ ଗୁଟେ ବାୟୁ ପ୍ରଦୂଷଣ ବୋର୍ଡକେ ଗୁଟେ ଦିଆଗଲା, ତାରପରେ ଭୂଷଣ ବାଲେ ଗୁଟେ ଦିଆଗଲା, ତାରପରେ ଡାଇରେକ୍ଟର ଯେନ୍ BBSR Bhubaneswar ସେନିକେ ଗୁଟେ ଦିଆଗଲା, ତାରପରେ ରୋମାଞ୍ଚ ପୃଷେଠ ମୋର୍ ନାଁରେ ଗୁଟେ ଫେର୍ ଚିଠିଟେ ଆସଲା, ସରପଞ୍ଚ ନିକେ ଗଲା। ଆଉ ଏତ୍କି ହେଲା ପରେ ଆଉ ଇଟା ପୁରା ଢପ୍ ହେଇଗଲା। ଆମର୍ ଖରିଫ ଚାଷଟା ପୁରା ସମୟ ବିତିଗଲା, ଆଉ ଖରିଫ ଚାଷ ବି କେହି କରି ନି ପାରଲୁ। ପହ୍ଲା ଗୁଲାକ 2.5 ମାସ, 2 ମାସ ଉପରେ ହେଇଗଲା, ବୁଢ଼େଇଗଲା ପହ୍ଲା। ପରେ ସେତେ ଜଗାଲେ ନା ପିଲ୍ ଦେବା, ନା ଅମଲ ହେବା, କିଛି ହେଇପାରଲାନି। ଆଉ ଯେନ୍ 50 ଏକର ଯେନ୍ କ୍ଷୟକ୍ଷତି ହେଲା, ଇଥିକେ ଆମର୍ ମେରୁଦଣ୍ଡଟା ପୁରା ଦୁର୍ବଳ ହେଇଗଲା। ଏନ୍ତା ଦୁର୍ବଳ ହେଲା ଯେ ନା ଆମର୍ ସେ ଗାଏ ବଲଦକେ ପୁଷି ନି ପାରୁଁ, ନା ଛୁଆ ପିଲା ପୁଷି ନି ପାରୁଁ, ନା ଲାଗ ବରମର ଛୁଟି ନି ପାରୁଁ। ଆମେ ଗୁଟେ ଅଭିଯୋଗଟେ ଯେତେବେଲେ କରନୁ, କାହିଁ ସେ ପ୍ରଶାସନିକ ଏତେ ଦୁର୍ବଳତା ଅଛି ଯେ ଇଟା ମୁଇଁ ଏନ୍ତା ମୋର୍ ଇ 72 ବରଷ ହେଲା ମୁଇଁ ଏନ୍ତା ପ୍ରଶାସନିକ ନି ଦେଖିଥିଲି। ଆଉ ପ୍ରଶାସନିକର ଦୁର୍ବଳତା ଲାଗିରା ଯେନ୍ତା ହେଲା, ପୁଲିସ ନିକେ ଗୁଟେ ମୁଇଁ ଏଫଆଇଆର ଦେଇକରା ଗଲି ବେଲେ ସେନେ ଥାନା ବାବୁ ଯେନ୍ ତାର୍ ଇନଚାର୍ଜ ଅଛେ, ସେ ରାଇଟର ମତେ କହେଲା, "କଣ ତୁମେ ଏକଲା ଆସିଛ, ତୁ ଏକଲା ଆସିଛୁ?" କହେଲା। ଆରେ ମୋର୍ ଲୋକ୍ ଆଇଲେ ତୋର୍ ଏ ଧୁରୁଆରେ ଇ ପୋଲିସ ଷ୍ଟେସନ ନି ଧରେ, ମୁଇଁ ଫୋନ କରିବି, ଲୋକ୍ ଆଇବେ। ଆଚ୍ଛା, ଆଚ୍ଛା, ହେନ୍ତା କଥା ହେ। ହଁ, ଆଉ ମୋର୍ ଏକଲା ଲାଗି ନି ଆସି, ମୁଇଁ ଗୁଟେ ଏଥିରେ ଗୁଟେ ମୁଖିଆ ଲୋକ୍ ହେ, ଆଉ ଇଟା ମୁଇଁ ଲୋକର ସେବା କରୁଛେଁ, ଆଉ ଏଥିକେ ଆଜ୍ ଯଦି ଡାକବେ, ଏଖେନ୍ ଲୋକ୍ ଆଇବେ। ସେଠୁ ସେ ଥାନା ବାବୁ କହେଲା, ସେ ରାଇଟର ମତେ କହେଲା ଯେ ଏଖେନ୍ ହାତେ ଗାଡ଼ି ଗଲାନ, ମ୍ୟାଡାମ ଭାଗି ଦେବା, ତୁମେ ଟିକେ ଯ। ତାର୍ ଘରକେ ଗାଡ଼ି ଗଲାନ, ତାର୍ ଘର୍ ନିକେ ଯ। ମୁଇଁ ଯେତେବେଲେ ତାର୍ ଘର୍ ନିକେ ଇ ବାବୁମାନେ ପଠାଲେ, ମୁଇଁ ଗଲି, ସେ ତାର୍ କ୍ୱାର୍ଟର ମୁଇଁ ତାକେ ମାନେ ଗୁଟେ ନିମନ୍ତ୍ରଣ ଯେନ୍ତା କି ୱେଲକମ୍ ଯେନ୍ତା କରସନ୍, ସେ ଟାଇପ୍‌ର କରିକିରା ଆଇଲି। କିନ୍ତୁ ସେ ଥାନା ବାଲି ମତେ କହେ, କାଁ କହେଲା, କାଣା ଭାବଲା କିଏ ଜାନେ। କିନ୍ତୁ ଆଜ୍ଞା, ଦାଁତ୍ ନିନ, ବାଲ୍ ପାଚିଗଲାନ, ଆଁଖ୍ ଝିଲଝିଲଉଛେ, କିନ୍ତୁ ଚାଷ୍ ଲାଗି ମୁଇଁ ଗୁଟେ ନିଶାଖୋର୍ ଲୋକ୍ ହେ। ଚାଷ୍ ବୋଇଲେ ଜୀବନ ଯାପନ ଦେଇକରି ଏଖେନ୍ ଯାକ ଚାଷ୍ ଉପରେ ନିର୍ଭର କରୁଛେଁ। ନା ମୋର୍ ନୌକରି ନ, ଚାକରି ନ, କିଛି ନି, କେବଳ ମୁଇଁ ଚାଷ୍ ଥି ଚଲସିଁ। ତ ଦେଖଲୁ ଯେ ଆମର୍ ଯେତେବେଲେ ଏତେ ଏତେ ଜମି ପଡ଼ିଆ ରହିଗଲା, ବହୁତ ବାଧୁଛେ, କିନ୍ତୁ ନି କହେଲେ ଚଲେନି। ତାରପରେ ଥାନା ବାଲି ଯେତେବେଲେ ସୁନ୍ଦରଗଡ଼ ଭାଗିଦେଲା, ମୁଇଁ ତାର୍ ପଛ୍ ପଛ୍ ଗଲି। ସେ ଚାର୍ ଚକିଆରେ ଅଛେ, ଗେଟ୍ ସାମନାନେ ରେଲୱେ ବାଲା ଗେଟ୍ ପଡ଼ିଥିଲା, ସେନେ ଗାଡ଼ିଟା ରୋକିଦେଲା। ବେଲେ ମୋର୍ ବାଇକ୍ ଯାକେ ନେଲି ଆଉ ତାର୍ ସାଇଡ୍‌ରେ ରଖିଦେଲି। ସେ ମତେ କାଣା କହେଲେ ଥାନା ବାଲି, "ଆସ ପାର୍ଟି ସାଙ୍ଗେ କଥା ଲାଗ", ତାଙ୍କର୍ ଫୋନ୍‌ରେ ଏନ୍ତା ମତେ ଧରେଇଦେଲେ। ମୁଇଁ କହେଲି, ମୁଇଁ ପାର୍ଟି ସାଙ୍ଗେ କଥା ଲାଗି ନି ଆସି, ତୁମର୍ ସାଙ୍ଗେ କଥା ଲାଗବାର୍ ଲାଗି ଆସିଥିଲି। ହଉ, ନି ହେଲେ କାଁ ହେବା, ତୁମେ ନି କଥା ଲାଗବ ଆସ। ତ ହେଲୋ କହେବାର୍ କେ ଗେଟ୍ ଖୋଲିଦେଲା, ସେ ମୋବାଇଲ୍ ଧରିକରା ପଲେଇ ଗଲେ। ମୁଇଁ ତାକେ 3 ଦିନେ, 4 ଦିନେ, 8-10 ଥର ଫୋନ୍ କରିଥିବି। ପହିଲ ଦିନେ କାଁ କହେଲେ, ଆମର ଗାଡ଼ି ଖରାପ ହେଇଯାଇଛେ। ଠିକ୍ ଅଛେ ମ୍ୟାଡ଼ାମ୍, ଗାଡ଼ି ଖରାପ ହେଇଛେ, ମୋର୍ ଗାଡ଼ି ପଠଉଛେଁ, ଆପଣ ଗାଡ଼ିରେ ଆଇବେ, ଫେର୍ ମୁଇଁ ଆପଣଙ୍କୁ ଇଜ୍ଜତ ସହକାରେ ପହଞ୍ଚେଇ ଦେବି। ସେ କାଁ କହେଲେ, ନାଇଁ, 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 ଆଜି ନାଇଁ, ମୁଁ ଅନ୍ୟ ଦିନେ ଯିବି। ଫେର୍ 4 ଦିନ ବାଦ ଫୋନ୍ କରଲି, ସେ କହେଲେ ଯେ ନାଇଁ, ଆଜି ଏସପି ଇନ୍ସପେକ୍ସନ୍ ଅଛେ ଆମର ଇଏନେ। ହଉ, ତାହେଲେ କେଭେ ଆଇବେ? ମୋର୍ ସୁବିଧା ଦେଖିକିରା ଯିବି। କିନ୍ତୁ ଆଉଛନ୍, ଡେଲି ଆଉଛନ୍। ଆଉ ସେମାନେ ଗୁଟେ ମିଲିତ ଭଗତ ଥାନା ବାଲି। ମୁଇଁ ଗୁଟେ ଏନ୍ତା ଲୋକ୍ ଆଁ ବୋଲିକିରା ଥାନା ବାଲି ଏନ୍ତା ଗୁଟେ ମିଶିଛନ୍ ବୋଲିକିରା ମୁଇଁ ନାଇଁ ଜାନି। ମୁଇଁ କାଏଁ ବାବଦରେ ଯାଇଛେଁ, କେନ୍ତା କହିଛେଁ, ଆଉ ପାର୍ଟି ସାଙ୍ଗେ କଥା କେନ୍ତା ମତେ ଲଗେଇଦେଲେ। ପଇସା ଦରକାର ଥିଲା, ମତେ କହିଥିତେ, ମୁଇଁ ମୋର୍ ଚାଷୀମାନଙ୍କରନୁ ସଭେ 100-100 କି 50-50 ଦିଅ ବୋଲି କହିଥିତୁ, ସେ ପଇସାରେ ଦେଇଥିତୁ, ତାଙ୍କର କାମ ଚଲି ଯାଇତା। ଅତଏବ ଇ ଯେନ୍ କ୍ଷୟକ୍ଷତି ହେଇଥିଲେ ପୋଲିସ ପ୍ରଶାସନିକ ପୁରା ଦାୟୀ ଏ। ଆଉ ହେ ପୋଲିସ ଯିଏ କି ସେ ଲାଗି ଭୁଲ କରିଛେ, ଆମର ଇ ଖରିଫ ଚାଷର କ୍ଷୟକ୍ଷତି 50 ଏକର ତାର ସାଲେରୀ ନୁ ଆମକେ ଦିଆଯାଉ। ଯଦି ଦିଆ ନି ଯାଏ, ତାହେଲେ କୋର୍ଟର ଆଶ୍ରୟ ନେବାର ଲାଗି ବାଧ୍ୟ ହେମୁ। ଆଉ ନେଲେ ରାଜ ରାସ୍ତାକେ ଓହ୍ଲେଇକରା ରାଜ ଅବରୋଧ କରିଦେମୁ। ଏଟା କାଣା ଖେଲ୍ ଘର ଲାଗିଛେ କାଁ? କାହାର ସଙ୍ଗେ ତୁମେ ଏଟା ଖେଲ୍ ଖେଲୁଛ ହୋ? ତୁମକେ ଗୁଟେ ଲାଜ୍ ସରମ ନି ଲାଗବାର କାଁ? ଶଲା 50 ଲୋକର ଗରିବ ଦୁଃଖୀ ଜୀବନଟାକେ ମାରିଦେଲ, ଜୀବନ ଜୀବିକା ହରେଇଦେଲ, ଏଟା ଗୁଟେ ନ୍ୟାୟ କାଁ? ଏଠି ଆଉ ନ୍ୟାୟ ନି ନ କାଁ? ଖାଲି ପଇସା, ପଇସା। ଶଲେ ତୁମେ ଆସ, ଆମେ ପଇସା ଦମୁ, ଆମର ବହୁତ ପଇସା ଅଛି, ମାରି ଚାଲେ ପଇସା ବାହାରୁଛେ। ତୁମର ଯଦି ଚାକରି ନି କରବାର ହେଲେ ବେପାର କର, ବେଶୀ ପଇସା ମିଲବା, ନେଲେ ଜୁଆ ଖେଲ, ବେଶୀ ପଇସା ମିଲବା। ଆଉ ସବୁଦିନେ ଚୋରି, ଡକାୟତି, ମଦ, ଜୁଆ ଆଖଡ଼ା ଚାଲିଛେ ଏଇ ଅଞ୍ଚଳରେ। ଥାନା ବାଲା ସବୁରେ ସବୁ ଜାନୁଛେ। ସେ ଏନ୍ତା କରୁଛେ ଯେ ମୁଇଁ ମୋର୍ ଜମି ବି କେ 2 ଏକର ନେଇଗଲେ, ମୁଇଁ ଯା ଥାନାକେ ବୋଇଲେ ମୁଇଁ ନାଇଁ ଯାଏ, ମତେ ମାଫ କର ବୋଇଲେ ମୋର୍ ଘରେ ମୁଇଁ ମନା କରସି। ତ ଯାହା ବି ହଉ, ଆମର ଯଦି ପ୍ରଶାସନ ଠିକ୍ ଥିତା, ତାହେଲେ ଆମେ ଏତେ ଅସୁବିଧାର ସମ୍ମୁଖୀନ ନି ହେଇଥିତୁ, କେହି ବି ଆମର କଥାଟା ଶୁଣି ପାରିଥିତେ। ଆଉ ମୋର୍ ଭଳିଆ ଅନେକ ଚାଷୀ ଭାଇମାନେ ଅଛନ୍, ଏତେ ହଇରାଣ କାଣା ହଉଛେ, ବର୍ତ୍ତମାନ ଆମର ଘର ନିଲାମ ହେଇଯିବାର ଉପରେ ହେଲାନ, ଇଥିର୍ ଲାଗି କେହି ଆଉ ଶୁନବାର ଲୋକ୍ ନିନ। ହଉ, କାଁ ହେଲା ସେ ଉପରବାଲା ତୁଇ ଦେଖ, ଉପରବାଲା ବି ନିନ ହୋ, ଉପରବାଲା ଗୁଟେ କିଏ? ଆମେ ନେ ଉପରବାଲା, ଆମେ କମାମା ଖାଏମା, ଆମେ ତ ଚୋରି କରଲେ, ଅନ୍ୟାୟ କରଲେ ଆମକେ ଆରେଷ୍ଟ ହେମା କି ଜେଲ୍ ଯିମା। ଏଟା ସତ୍ କାମ ଲାଗି, ଏଥି ଜେଲ୍ ଗଲେ ବି କିଛି ନାଇଁ। ଦର୍ଶକ ବନ୍ଧୁ, ଆପଣମାନେ ଏଇ ଭିଡ଼ିଓ ଦେଖିଲେ ଆଉ ଶୁନଲେ, ଗ୍ରାମବାସୀର ଅଭିଯୋଗ ବି ଶୁନଲେ ନିଶ୍ଚିତ ଭାବରେ। ଆଉ ଆପଣ ଏଖେନ୍ ଡିସାଇଡ୍ କରୁନ୍ ଯେ ଇ ଗ୍ରାମବାସୀ ମାନେ କାଣା କହୁଛନ୍, ତାଙ୍କର ଦୁଃଖ ଦୁର୍ଦ୍ଦଶା ଦୂର ହେବା କି ନି, ଇନେ ନ୍ୟାୟ ବ୍ୟବସ୍ଥା ଅଛେ କି ନି, ଆଉ ସାଧାରଣ ଲୋକ୍, ଗରିବ ଲୋକର କଥା ଶୁନିକା ଯେ ନେତା ମନ୍ତ୍ରୀ ଅଛନ୍ କି ନି, ପ୍ରଶାସନ ଅଛେ କି ନି, ପୁଲିସ ପ୍ରଶାସନ ଅଛେ କି ନି। ଦର୍ଶକ ବନ୍ଧୁ, ମୁଇଁ ଏତ୍କି କହେବି, ପ୍ରଶ୍ନ ଆପଣଙ୍କର ଲାଗି ମୁଇଁ ବାକି ରଖଲି। ଆଗାମୀ ଦିନ ଥି ଦେଖମା ଯେ ଇତାର ଉପରେ କାଣା ପଦକ୍ଷେପ ପ୍ରଶାସନ ନଉଛେ, ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ନଉଛେ, ଆଉ ଜିଲ୍ଲା ପ୍ରଶାସନ ସହିତ ସହିତ ପୋଲିସ ପ୍ରଶାସନ ନଉଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ଲାଇକ୍ କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ କରୁନ୍। ଉଭୟ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍ ଆପଣମାନେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍, ଆଉ ସେମାନକେ କହୁନ୍ ଯେ ସେୟାର କରବେ ବହୁତ ମାତ୍ରାରେ, ଅତ୍ୟଧିକ ମାତ୍ରାରେ ଏଟାକେ ସେୟାର କରୁନ୍, ଯେହେତୁ ଇନର୍ ସାଧାରଣ ଲୋକ୍, ଯେନ୍ ତଲସରାର ଲୋକ୍ ଅଛନ୍, ବିରିବେରା ପଞ୍ଚାୟତର ଲୋକ୍ ଅଛନ୍, ଯେନ୍ 50 ଜଣ ଚାଷୀ କ୍ଷତିଗ୍ରସ୍ତ ହଉଛନ୍, ସେମାନେ କେନ୍ତା ନ୍ୟାୟ ପାଇପାରବେ, ସେଟା ଏଖେନ୍ ଆପଣଙ୍କର ଉପରେ ରହେଲା ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହିବି, ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ସେୟାର କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ନିଜେ ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ହେଲେ ମୋ ଚ୍ୟାନେଲ୍ର ମେମ୍ବରସିପ୍ ନଉନ୍, ଜଏନ୍ ବଟନ୍ ଦବଉନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।